ମୁଇଁ ଆଜି ଗୁଟେ ଲାଇଭ୍ ଏକ୍ଜାମ୍ପଲ୍ ଦେମି, ଯାହାକେ ଘୁଟନା ଦର୍ଦ ହଉଛେ। ଇ ଟିପ୍ସଟା ମୁଇଁ ବି ନିଜେ ଟ୍ରାଏ କରିଛେଁ, ମୋର୍ ଯେତେବେଲେ ବହୁତ ପେନ୍ ହଉଥିଲା, ହେ ଟାଇମ୍ର କଥା କହୁଛେଁ। ତ କାଁ କରବେ, ଯେନ୍ ଅରଖ ପତ୍ର ଥିସି, ଯେନ୍ଟା କି ଶିବ ମହାପୁରୁରେ ଚଢ଼ାସନ୍, ଯେନ୍ ଅରଖ ଫୁଲଟା ଛୋଟ ଛୋଟଟା ଯେନ୍ ଥିସି, ଆଉ ଟିକେ ପର୍ପଲ୍ କଲର୍ ଟାଇପ୍ର, ତାର୍ ପତ୍ତା ନେବାର ଅଛେ, ତାର୍ ପତର୍ ନେବାର ଅଛେ, ଆଉ ସେଥିରେ ସୋରଷ ତେଲ୍ ଘଷି ଦେବେ ଭଲ୍ କିନା, ଆଉ ସେଟାକେ ତାବାରେ ସେକି ଦେବେ। ସେକି ଦେଲା ପରେ ତାର୍ ଉପରେ ନେ ଟିକେ ଅଜୱାଇନ୍ ଦେଇଦେବେ, ଅଜୱାଇନ୍ ଆଉ ଦେଇଦେବେ, ଆଉ ଟିକେ ରୁଆ ଟିକେ ଦେଇଦେବେ ଉପରେ ନେ। ସେ ସେକି ସାରିଲା ପରେ ହିଁ ସବୁ ଦେବେ, ଅଜୱାଇନ୍ ଦେବେ ଆଉ ରୁଆ ଦେଇଦେବେ। ରୁଆ ଦେଇକିନା ସେଟା କାଁ କରିବେ, ଘୁଟନାରେ ବାନ୍ଧି ଦେବେ, ପୁରା ଏକଦମ୍ ଆଣ୍ଠୁରେ ବାନ୍ଧି ଦେବେ, ଆଉ ସେଟାକେ କଟନ୍ ପଟି ଗୁଟେରେ ଘୋଡ଼େଇ ଦେବେ। ଏଟାକେ ମାନେ 3-4 ଘଣ୍ଟା ପୁରା ହେନ୍ତା ଛାଡ଼ି କରି ରଖବେ, ଆଉ ଦେଖିବେ ମାନେ ଧୀରେ ଧୀରେ କରି କିଛି ନା କିଛି ବି ମାନେ ଗୁଟେ ଫରକ ପଡ଼ବା ହିଁ ପଡ଼ବା। ମୁଇଁ ନିଜେ ଟ୍ରାଏ କରୁଛେଁ, ହେଥିର୍ଲାଗି ମୁଇଁ ଏଇଟା କହିପାରୁଛେଁ। ଆଉ ଯାହାକି ମାନେ ବହୁତ ଘୁଟନା ଦର୍ଦ ବହୁତ ତକଲିଫ ଦେସି, ମାନେ ନିହାତି ଭାବେ ଏଇଟା ଗୋଟେ ଟ୍ରାଏ କରୁନ୍, ଦେଖୁନ୍ ଆପଣଙ୍କର ମା ହଉ, ବୁଢ଼ୀ ମା ହଉ, ଯେନ୍ ବି ହଉ, ଯେନ୍ କୌଣସି ବୟସରେ ବି କିଛି ନା କିଛି ରିଲିଫ ମିଲବା ହିଁ ମିଲବା। ଅରଖ ପତ୍ରଟା ନେବେ, ଅରଖ ପତ୍ରରେ ନେଇକିନା ସେ ରେମେଡିଟା ଟ୍ରାଏ କରବେ, ନିହାତି ଭାବେ କାମ ଦେବା। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ ସେୟାର ବି କରିଦେବେ, ଯାହାର ମାନେ ଆଣ୍ଠୁ ପେନ୍ ହଉଛି। Thank you. ଗାଁ ମାନକେ ଦେଖ କେନ୍ତା ବଢ଼ଲ୍ ପଚାସୁଁ ଆମେ। ବାହାରି ଯା, ବାହାରି ଯା। ଦେଖ, ଏଇଟା ଅଛି ପାଚଲା ନ ବି ଏଇଟା। ଏଥର ତ ବହୁତ କମ୍ ହିଁ ମିଲଲା, ବେଶୀ ନାଇଁ ମିଲେନ ବଢ଼ଲ୍। ଏଇଟା ପାଚଲା ନ, ରଖିଦଉଁ ଏଟାକେ। ଏଇଟା ବି, ହଁ, ଏଇଟା ବି ଟିକେ ଲୁତ୍ ଲୁତ୍ କରୁଛେ, ଆଉ ଟିକେ ପାଚଲେ ବେଶୀ ଭଲ୍ ଲାଗ୍ବା। ଫ୍ରେଶଟା ଏ, ଆଜି ତୁଲଲାଟା ଏ କାଏ, ପାପା ଆନି ଦେଇଥିଲେ। Yummy. Bye bye. Enjoy. ତ ଇଟା ଦେଖ, ଆମର୍ ଘରର୍ ଖଟଖଟା ଫ୍ୟାକ୍ଟ୍ରିରେ ଯେନ୍ ଗୁଟେ ପ୍ରୋସେସ୍ରେ ଯାଏସି ପହେଲା, ହେଟା ହିଁ କରୁଛନ୍ ଏଇଟା। ଆଉ ଏଇଟା ଦେଖ ବଢ଼ଲ୍। ପୁରା ଆଚ୍ଛା ଆଚ୍ଛା ବାଲା ଏ, ମସ୍ତ ବାଲା। ପିଙ୍କ ପିଙ୍କ ହେଇଛେ ନା, ଏନ୍ତା ବଡ଼ ବଡ଼ ଥିଲେ ଭଲ୍ ଲାଗ୍ସି। ଏଇଟା ବି ଗୁଟେ, ସେଟା ଫଟା। ବଢ଼ିଆ ହେଇଛେ ନା? ଆଉ ଗୋଟେ ଫାଡ଼ମା। ଦେଖ। ଆଉ ଇଟା ହଉଛେ କୋରାପୁଟର ଫେମସ୍ ଡାନ୍ସ। କେଁ ଡାନ୍ସ କହେସନ୍ ତ ମୁଇଁ ନି ଜାନି, ଫୋକ୍ ଡାନ୍ସ କି କାଣା କହେସନ୍ ଯେ, ଆଦିବାସୀ ଡାନ୍ସ, ଯେନ୍ଟା କି ଦେଖ ଆଦିବାସୀ ମାନେ କେତେ ଜଣ ଏଟା ମିଶିକରି ଏଟା ଆମର ଯେନ୍ ଯାଇଥିଲେ ସେମାନେ ନାଚୁଛନ୍। ମସ୍ତ ବଢ଼ିଆ ଲାଗ୍ସି ନା, ତାର ମ୍ୟୁଜିକ୍ ଗୁଟେ ବହୁତ ବଢ଼ିଆ ଆଏସି, ବାକି ମ୍ୟୁଜିକ୍ ତ ଦେଇ ନି ପାରେ ଏଇନେ, କପିରାଇଟ୍ କ୍ଲେମ୍ ଆସିଯିବା। ଦେଖ, ମୟୂର ପଙ୍ଖ ହାତରେ ଧରିଛନ୍ ଆଉ କେନ୍ତା ମୁଡ଼ି ମୁଡ଼ି କିନା ନାଚୁଛନ୍, ବଢ଼ିଆ ନାଚୁଛନ୍, ମସ୍ତ ଲାଗଲା ଦେଖିକରି ଏକା ଦିଲ୍ ଖୁସି ହେଇଗଲା। ଛୁଆ ପିଲାନୁ ବଡ଼ରୁ ଆରମ୍ଭ କରି କରି ସମସ୍ତେ ବଢ଼ିଆ ନାଚୁଛନ୍। ଫାଇନାଲ ହେଇଗଲା, ପୁରା ଦେଶୀ ପାଗରେ କରାହେଇଛି, କଲର ଫଲର ଏଟା ଦେଖିକରି ତ ମୁହଁରୁ ଲାହା ଫିଟି ଯିବା, ଦେଶୀ ଚିକେନ। ତାପରେ ଏଇଟା ଦେଖ, ଫାଇନାଲି। ଆଜି ଲାଗି ଏତ୍କି ନା ହୋ, ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ ଆଉ ଫଲୋ ଟେ କରିଦେବ। Thank you, ଧନ୍ୟବାଦ, ବାଏ ବାଏ।